ଝୁରି। ଝୁରି ଆସିଛେ କି ନି? ଝୁରି ନାଇଁ ଆସି। ଆଉ ଇଟା ଆମର 5 ବର୍ଷିଆ ଛୁଆ, ଇଟା ଅଙ୍ଗନବାଡ଼ି ପଢ଼ି ଯାଉଛନ୍। କେତେ ବର୍ଷ ତମକୁ ହଉଛେ? 13 ବର୍ଷ। 13 ବର୍ଷ। ରୋନା, ଇଟା ଆମର ହିରୋ। ଏ, ମୁଇଁ ବି ଯାଇ ନାଇଁ ପାରେ ବୁଆ। ହ୍ୟାଲୋ, ହାଇ, ନମସ୍କାର। ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛି ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସୁଇଟ୍ ରୁନାରେ। ଆଜିର ବ୍ଲଗ୍ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଦେଖୁନ୍, ଏଇଟା ଆମେ ଆଲବମ୍ ସୁଟ୍ ଆସିଛେଁ, ଆଉ ଏଇଟା ପୂଜା ପାଠ ଚାଲିଛି ଏବେକା। ତ ଏଇଟା ଆମେ ପୂଜା କରୁଛୁଁ। ଧୂପଖାଡ଼ି ଯେତେ ଜାଲଲେ ବି ନାଇଁ ଜଲୁଥେ, କାଏଁ ଯେ କି ବହୁତେ ଧୁକା ପବନ ହଉଥିଲା, ହେଥିଲାଗି ସବୁ ଦାଦାମାନେ ଘେରେଇକିରି ଏଇଟା ଧୂପଖାଡ଼ି ଜାଲଲେ। ଫାଇନାଲି ଧୂପଖାଡ଼ି ବି ଜଲିଗଲା। ଏବେ ଏଇଟା ପୂଜା କରମୁ। ଆଉ ମୁଇଁ ତ ଅଧା ମେକଅପ୍ ହେଇକିରି ପଲେଇ ଆସିଥିଲି, କାଏଁ ଲାଗି ପୂଜା ପାଠ ସାରିଦେଲେ ପିଲାମାନଙ୍କର ଡ୍ୟାନ୍ସ ପାର୍ଟଟା ମାନେ ପଲେଇ ଯାଉଥିବା, ତ ଜଲ୍ଦି ଜଲ୍ଦି କାମ ଉସରି ଯିବା, କାଏଁ ଲାଗି ଦିନେର ହିଁ ସୁଟିଂ ଥିଲା। ଦିନେ ତ ସରିଯିବା ଭାବଲୁ, ବାକି 3 ଦିନ ସୁଟିଂ କରିଛୁଁ ଇ ଆଲବମ୍ଟା। ମୁଇଁ ବି ଭାବି ନାଇଁ ଥାଇ କି 3 ଦିନ କରମୁ, କାଏଁ ହେଲେ କି ବହୁତ ବର୍ଷା ହେଲା ହେଦିନ, ହେଥିର୍ଲାଗି ସୁଟିଂ କରି ନାଇଁ ପାରଲୁ। ଆଉ ବାକି ବହୁତ ବଢ଼ିଆ ଲାଗୁଛେ ଆଲବମ୍, ନଲିଆ ତଲେ ବଲିଆ ଝୁରି କଭର୍ ସଙ୍ଗ୍ ଏ। ସଂକେତ ଡିଜିଟାଲ ୟୁଟ୍ୟୁବ୍ ଚ୍ୟାନେଲ୍ରେ ଛଡ଼ା ହେଇଛେ। ଆପଣମାନେ ଯଦି ନୁହେଁ ଦେଖବାର ବେଲେ ଯାଇକରି ଦେଖି ପକଉନ୍। ଏ ଛଡ଼ା ବି ହେଇ ସାରିଲାନ, ବାକି ମୁଇଁ ବହୁତ ଦିନ ପରେ ଭିଡ଼ିଓଟା ଛାଡ଼ୁଛେଁ, କାଏଁ ଯେ କି ମୁଇଁ ଏଡ଼ିଟ୍ କରି ନାଇଁ ପାରୁଥାଇ, ସେଥିର୍ଲାଗି। ଆଉ ଭିଡ଼ିଓ ଦେଖୁନ୍ ଆଉ ବହୁତ ସାରା ଭଲ ପାଇବାଟା ଦଉନ୍। Like, comment and share and subscribe କରବାଟା ବିଲକୁଲ ନାଇଁ ଭୁଲବେ। ଭିଡ଼ିଓଟା କେନ୍ତା ଲାଗଲା ଯେ କମେଣ୍ଟରେ ନିଶ୍ଚୟ ଜନାବେ। ଆରେ ନଲିଆ ତଲେ ବଲିଆ ଝୁରି, ଖଲବଲାଲା, ଖଲବଲାଲା। ତମର ଇଟା ବି, ତମରଟା ବି। ଭିଜି ଗଲାନ। ଆମର ସୁଟିଂ ଚାଲିଛେ ଏଟା। ହାଇ ଫ୍ରେଣ୍ଡସ୍, ଏଟା ଆମର ସୁଟିଂ ଚାଲିଛେ। ଦେଖୁଛନ୍, ମୁଇଁ ତ ନିଜେ ପାଏନ୍ ଥି ଭିଜି ଯାଉଛେ, ଦେଖୁଛନ୍, ଏନ୍ତା କଲା ବେଲେ ଭିଜି ମୋବାଇଲ ହେଲା। ଦେଖୁନ୍, ଯଦି ଭିଡ଼ିଓ ଭଲ ଲାଗଲା ବେଲେ like, comment, share and subscribe କରବାଟା ବିଲକୁଲ ନାଇଁ ଭୁଲବେ। ତମେ ବହୁତ ଫଲୋଅର୍ସ, ଫ୍ରେଣ୍ଡ ଯେତେ ବି ଅଛ, ଭଲସେ ଦେଖ। ଏଟା ଆମର ହିରୋ ହେ। ନମସ୍କାର। ଯେ ନୂଆ ଭିଡ଼ିଓଟେ ବନଉଛୁ ତାନେ ସମ୍ବଲପୁରୀ ଭିତ, ଯେନ୍ତି ତାନେ ତମକୁ ମାନକୁ ଭଲ ଲାଗବା, ହେ ହିସାବେ ଆମେ ବନଉଛୁ ତାନେ। Roll, camera, action. ଆମେ ପଲେଇ ଆସଲୁ ଇଟା ହୀରାକୁଦକେ ସୁଟ୍ କରବାର୍ ଲାଗି। ଆଉ ଇଟା ଆମେ ବଡ଼ ପାହାଡ଼ ନୁ ସେ ତଲକେ ଉତରୁଛୁ ହୀରାକୁଦର। ଉପରେ ରୋଡରେ ଥିଲୁ, ଆମେ ତଲକେ ଆଉଛୁ। ଦେଖ କେତେ କେତେ ପାନି ଅଛେ ଇନୁ। କିଏ ଯଦି ଗାଧବ ବେଲେ ପଲେଇ ଆସ ଇହାଦେ। ପୁରା କାଦୋ ପାଏନ୍, ଗୁରସ୍ ପାଏନ୍, ଗୁରସ୍ ପାଏନ୍ ଥି ଚାହା, ଗୁରସ୍ ଚାହା ଥି ଗାଧବାର୍ ଲାଗି କିଏ କିଏ ଯଦି ଇଚ୍ଛା ଅଛେ ବେଲେ ପଲେଇ ଆସ ଏବେ ହୀରାକୁଦକେ। ଦେଖ ଲୋକେସନ୍, ଇହାଦେ ଆମେ କରମୁ ଡ୍ୟାନ୍ସ। ତାପରେ ଆମେ କାଣା କାଣା କରୁଛୁ ଆପଣମାନଙ୍କୁ ମୁଇଁ ଦେଖଉଛେ। ପନତ କାନି ଖେଲେଇ କରି, ପନତ କାନି ଖେଲେଇ କରି ଛାତି। ମେକଅପ୍ ନେଲେ ନ ଭେନ୍? ଟିକେ ଟିକେ ଟଚ୍ ଅପ୍ ନେଇ ଦଉଛେଁ। ମୋର୍ ମୁହଁ ପୁରା ମେକଅପ୍ ସାଙ୍ଗେ ସାଙ୍ଗେ ଉତରି ଯାଉଛି, ଝାଲ ଦଉଛି ଏତେ ଖରାରେ। ଆପଣମାନେ ଦେଖିବେ ବୋଲିକିରି ଆମେ କେତେ ମେହନତ କରୁଛୁ। ଇଟା ହିରୋ ଆମର। ହାଇ କରିନେ ହୋ। ଆମର କ୍ୟାମେରାମ୍ୟାନ୍। ଆମକୁ ବହୁତ ହେଲ୍ପ କରୁଛନ୍ ଦାଦା ଘରେ। ହାଇ କରିନିଅ। ସୁଟିଂ ଚାଲୁଛେ ଦେଖ। ସବୁ ସୂତା ବି ଛିଡ଼ି ଯାଉଛି। ଝୁରିକେ ଧର, ଝୁରିକେ ବଟା, ଝୁରିକେ ବଟା, ଝୁରିକେ ବଟା। ଜଲପିନ ବଟା। ଛିଡ଼ି ଗଲାନ। ଝୁରିର ଫୁଟା ଫୁଟି ବାର। ହାଏ ଗାଇସ୍, ହିନ୍ଦୀ ସୁଇମିଂ ପାଲିଂ ଆଇଂ ଆର ବସ୍ ହିନ୍ଦୀ କଠେଇ। ଆରେ ସିଓର ପଡ଼ି ଯିବା, ନା ଫେର୍ ଛିଡ଼ି ଯିବା। ନା ପଡ଼େ ରେ। ନା ପଡ଼େ, ପଡ଼େ, ପଡ଼େ। ହଁ, ସେ ଯା। ଉଠା ସାରେ। ପରେ କରି ଧରିଥିବୁ ରେ ନନି ପିଛଲି ଯିବା। ତ ପିଲା ଟିଙ୍କୁ ପଲେଇ ଆଇଲେ ଛତା ଧରିକରି, ଆଉ ଇଟା ଆମର 5 ବର୍ଷିଆ ଛୁଆ, ଅଙ୍ଗନବାଡ଼ି ପଢ଼ି ଯାଉଛନ୍। କେତେ ବର୍ଷ ତୁମକୁ ହଉଛେ? 13 ବର୍ଷ। 13 ବର୍ଷ। ତମର ନାଁ କାଁ? ଟିଙ୍କୁ ନାନୀ କି ଟିଙ୍କୁ? ଟିଙ୍କୁ ଟିକେ ଟିଙ୍କୁ ନାନୀ। ଟିଙ୍କୁ ଦେଖ ନା, ତାର ଟିଙ୍କୁ ଏବେ। ଓ, କେନ ପାଲା ଏଇଟା? ପଡ଼ିଥିଲା, ପଡ଼ିଲାଟା ପାଇ ଆମକୁ ଦେବ କେଁ? ଟିଙ୍କୁ ନାନୀ ଦେଇଛନ୍ ଆମର ଛତା ଗୁଟେ। କେନ୍ ସାଇଡ୍ ରହିଛି ଏଇଟା? ତ ଆମର ସୁଟିଂ ଇଟା ସରିଗଲା, ଆଉ ଲିଜା ଘରେ ସମସ୍ତେ ଆଇଥିଲେ, ମତେ ବହୁତ ଖୁସି ଲାଗଲା ଦେଖିକରି। ହାଏ, ନମସ୍କାର। ଇଆଡୁ ଆସ। ଜୟ ଜଗନ୍ନାଥ। ଇଆଡୁ ରାସ୍ତା ଅଛି। ଆମେ କେତେ ଭିତରକେ ପୁରା ପଲେଇ ଆସିଛୁ, ଖାଲି ଘାସ ଘାସ। ଏ ଦେ ଆଇଛନ୍ ଦାଦା, ଲୁକି ଦଉଛନ୍। କେନ୍ କେନ୍ ଆଡ଼େ। ଆମେ କେନ୍ ଭିତରକେ ଆଇଛୁଁ ଯେ। ଦେଖିକରି ଘୁଁ ଘାଁ ମାରି ପକାବ। ବର୍ଷା ମାସର ଦିନ ପୁରା କାଦୋ କେଚକେଚ ଲାଗି ଯାଉଛେ, ବାକି ଟିକେ ବର୍ଷା ନାଇଁ ହେବାର 2 ଦିନ ହେଇଛେ ଯେ ଟିକେ ଭଲ୍ ଲାଗୁଛେ, ନାଇଁ ତ କେନ୍ତା ଲାଗୁଛେ ଯେ କାଣା କହେମି ମୁଇଁ। ଗୋଡ଼ ହାତ ଦୁଖାଲାନ ସକାଲୁ ସେ ନାଚି ନାଚି। ଚିପି ଲାଗନି। ତମେ ଥୋଡ଼େ ଆମର ଘରକେ ଯିବ। ତମେ ତ ପୁରୀ ପଲାବ। ଆଉ ଆମେ ଉପରକେ ଯାଇକିନା ଆପଣମାନଙ୍କର ସାଙ୍ଗେ ଫେର କଥା ଲାଗୁଛି। ବାଏ ବାଏ। ବାଏ ବାଏ, ଟାଟା। ବସ, ତୁମେ ବସ, ତୁମେ ବସ। କେତେ ଦେଖୁଛୁ? Right, camera, action. ଆର୍ ଗୋଟେ ଦିନ ତାପରେ ଦେଖି ପାରୁଥିବେ, ବର୍ଷା ତି ଏତେ ଆମେ ସୁଟିଂ କରୁଛୁଁ, ଭିଜି ଭିଜି ମୋର୍ ବାଲ୍ ବୁଲି ସବୁ ଭିଜି ଗଲାନ। ମୋର୍ ହାଲତ ପୁରା ଖରାପ ହେଇଗଲାନ ବର୍ଷାରେ ଭିଜି ଭିଜି। ଆଉ ଆଉ ତାକୁ ବହୁତ ପୁରା ସପୋର୍ଟ କରିବ, ବହୁତ ଭଲ ପାଇବା ଦେବ। Thank you ଦାଦା। ଆଉ ମୋର୍ ଲୁକ୍ କେନ୍ତା ଅଛି ଯେ ମତେ କମେଣ୍ଟରେ ଜନାବ। ଫାର୍ଷ୍ଟ ଟାଇମ୍ ଏନ୍ତା ଲୁକ୍ରେ ଅଛେ ନା। ଓକେ। ଆଉ ଦେଖୁନ୍ କେତେ ନି କେତେ ବର୍ଷା ହଉଛେ, ଇହାଦେ ତକ୍ ବି ବର୍ଷା ହଉଛେ। ଏ ସଭେ ନାଇଁ ଯୋ। ହଁ, ମୋର୍ ମେକଅପ୍ ପୁରା ଧୁଇ ହେଇଗଲାନ, ଫିର୍ ବି କାଁ ବଚଉଛେ ମୋର୍। ଖାଇଦିଅ ବୋଲ। ଦେଖୁନ୍, ଭିଡିଓ ଆଗକେ କେନ୍ତା ଲାଗୁଛେ କମେଣ୍ଟରେ ବତାବେ। ଯଦି ମୋର୍ ଚ୍ୟାନେଲରେ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରବାଟା ବି ବିଲକୁଲ ନାଇଁ ଭୁଲବେ। ଆମେ ଯାଉଛୁ ଇଟା ଜୋରକେ, ମୁଇଁ ମାଛ ବାଲି ହେଇଛେ ନା, ବେଲେ ମାଛ ଆନି, ମାଛ ଧରି ଯାଉଛେଁ। ସେ ମାଛ ଯେନ୍ ଧରସନ୍ ହେଥିରେ ମାଛ ଆନମି ଆଉ ଆପଣମାନଙ୍କୁ ଦେଖାମି ହେନକେ ଯାଇକିରି କେନ୍ତା କରି ମୁଇଁ ମାଛ ଧରୁଛେଁ ଯେ, ମାଛ ଧରି ପାରୁଛେଁ କି ନାଇଁ ପାରବାର୍ ଯେ, ହେଟା ଦେଖିବେ ଆପଣମାନେ। ୟା କାଦରେ ଯାଉଛୁଁ, ଦେଖ ଇଟା। କାଦରେ ଯାଉଛୁ, ମୁଇଁ ପୁରା ପଡ଼ି ଯାଇଥିଲି ନା। ବାଞ୍ଚିଛେ ଟିକେ। ଦେଖ, ମୋର୍ ଚପଲ କେନ୍ତା କାଦୋ ହେଇଛେ ଯେ ଦେଖ। ଝୁରି ବାଲାକେ ଟିକେ ଦେଖ ମତେ। ୟା ଝୁରି ମାରବେ ଇହାଦେ। ଆର୍ ରୁନା ଇହାଦେ ଝୁରି ମାରବେ। ଶିଖୁଛେ ଟିକେ। କେନ୍ତା କରି ଝୁରି ମାରବାର ଅଛି ଯେ। ମାନନୀୟ ଶ୍ରୀଯୁକ୍ତ ସଭାପତି ମହୋଦୟ, ଆଜିକାର ଏହି ମତେ ଝୁରି ମାରିବାର ସୁଯୋଗ ମିଳିଥିବାରୁ ମୁଁ ନିଜକୁ ଗର୍ବିତ ଅନୁଭବ କରୁଛି। ଆଉ ମୁଁ ଦୁଇ ଚାରି ପଟ ଝୁରି ମାରିବି ବୋଲି ଭାବୁଛି। ଆଉ ସେଇ ଝୁରିଟା ଆମର ବୁଲୁ ମହାନନ୍ଦ ଖାଇବେ। ଆଉ ସେଠି ସହଯୋଗ କରୁଛନ୍ତି ଆମର ଅଜିତ ମହାନନ୍ଦ। ଆଜି ସାଥ ଦେଇଛନ୍ ଆମର କ୍ୟାମେରାମ୍ୟାନ। ହେ ଦେଖ, ଏନ୍ତା ଠିକ୍ ନାଇଁ ଯେ। ସେ ଡଲୁ ବୋଲିଆ ପଲେଇବ ସାଙ୍ଗେ ଆର୍ କିନ୍ଦ୍ରି। ହଁ, ସେ ହେନ୍ତା କରସି। ଏଟା ଫିକମି ତ, ଏନ୍ତା କରି ଫିକମି। ଇଟା ଧର, ଇଟା ଏନ୍ତି ଧର। ଏନ୍ତି ଧର। ହଁ, ଏନ୍ତା ଫିକ। ହଁ, ସେ ବି ଫୋନ କଲାନ। ଷ୍ଟାଟସ୍ ଦେଖିଥିବା ଆମରଟା, ଆର୍ ଫୋନ କରିଦିଅ। ଛାଡ଼, ଏ ଦେଖ, ଏତ୍କିରେ ଧର, ଏତ୍କିରେ। ହଁ, ଏନ୍ତା ପୁରା ଘୁମିଯିବ। ହେନ, ହେନ, ହେନ। ତଲେ। ଲୁହା ଟିକେ। ହଁ। ମାଡ଼େ। ମାଡ଼େ ଆବା ଇଏ। ଝୁରି। ଝୁରି ଆସିଛେ କି ନି? ଝୁରି ନାଇଁ ଆସି। ଝୁରି ନାଇଁ ଆସି। ଲିପଷ୍ଟିକ୍ ଟିକେ ନେଇ ଯା। ଘିଚୁଥିବେ ଲିପଷ୍ଟିକ୍ ର ଥିଲା। ନାଇଁ, ଲିପଷ୍ଟିକ୍ ନାଇଁ। ଘିଚୁଥିବେ ଆଉ ନାଇଁ, ନା ଘିଚବେ, ଏଇଟା ଖାଲି ଟର୍ନ ଦେଇଦେମା। ଆମର ଯେନ୍ ଏଇଟା ଭିଜା ଭିଜା ତୋର ହେଟା ଲିପଷ୍ଟିକ୍ ଦେଇଦେମା। ଫେର୍ ଚାଲ ନା ମା। ଗାଡ଼ ଅଛି। ଏଇଟା ଖାଲି ଜାଲ ଧରିଥିବେ। ଜାଲ ଖାଲି। ଆର ପାଲ ପାର ହୋ। ଝୁରି ଲାଗଲେ କି ନାଇଁ? ଏଇଟା ସେ ନାଇଁ ଲାଗଲା। ଝୁରି ନାଇଁ ଲାଗଲା। ପଟେ ମାର। ଆମେ ବହୁତ ମଜା କରୁଛୁ ଆଜିକା, ବର୍ଷା ବି ହଉଛେ। ରୋନା ଝୁରି ମାରୁଛେ, ନିଜେ ପୋଡ଼ି ମରୁଛେ। ସବସ୍କ୍ରାଇବ କରିଦବ ସମସ୍ତେ। ରୋନା କିଏ ନା କରବା ସବସ୍କ୍ରାଇବ? ରୋନା ଏନ୍ତା ଜାଲ ଫିକଲା ବେଲେ ରୋନା ସେ ଝୁଡ଼ା ଭିତରେ ଗବଡ଼ୁ। ସତେ ମୁଇଁ ପୁରା ଭିଜି ଗଲି, ଦେଖ। ପଡ଼ିଗଲି, ପାଏନ୍ ଦେଇ ଫିକି ନାଇଁ ଜାନଲି ଯେ, ଆଉ ମୋର୍ ହାତ ପୁରା ମସ୍ତ ହେଇଗଲା। ମୁଇଁ ତ ବାଲ୍ ସର୍ ସର୍ ହେଇଥିଲା। ରୋନା ଫିକୁଛନ୍ ନା, ରୋନା ସାପଟେ ପଲେଇ ଯାଇ ରିସ୍ମି କରି କାନ୍ଦୁଛନ୍ ଆଜି। ନା, ଇଟା ଆମର୍ ହିରୋ। ତକଲିଫ ଦେଖ ରେ ବାବୁ ରେ। କେନ୍ ଜାନା କେନ୍ ପାପ। ଏ, ମୁଇଁ ବି ଯାଇ ନାଇଁ ପାରେ ବୁଆ। ଏ, ମୁଇଁ ନା ଯାଏ ହୋ। ଏ, ବୁଲୁ, ଆନା ଯା, ଥାଇ ଯା, ପଲେଆ। ଇଆଡ଼େ ଲିପଷ୍ଟିକ୍ ନେମା। ଏ, ଦୁହେ ପଡ଼ିଗଲା କେନ୍ତା? ତ ଆପଣମାନେ ଦେଖିପାରିଲେ ମୁଇଁ କେନ୍ତା ଆସଲି ଯେ ମତେ ଦାଦା ବୋହିକରି ଆନଲେ। ଆଉ ସେ ଦାଦା ଇହାଦେ ଆସବେ, ସମସ୍ତଙ୍କୁ ଏନ୍ତା ବୋହିକରି ଅନା ହଉଛେ ଗୁଟେ ଗୁଟେ କରି। ବାପ, ବଲିଆ ଝୁରି ହଜି ଯାଇଛେ। ହିରୋଇନ ମାରୁଛନ୍, ରାଗେ କି ନିଏ। ସେଥିର୍ ଲାଗି ବୋଲି ତ ମା ଲଢ଼ି ଯାଉଛନ୍ ଇଟା। ମା ତୁଝେ ସଲାମ, ବନ୍ଦେ ବନ୍ଦେ, ବନ୍ଦେ ବନ୍ଦେ ମାତରମ୍। କ୍ୟାମେରା କେନ୍ତା ନାଇଁ ଆନଲ ଯେ? କେନ୍ତା ଲାଗଲା ଆନି କରି? ପୁରା 70 କେଜି ଅଛନ୍ ମାନେ, ପୁରା ସେନ୍ତା ହେଇଗଲାନି। ସେ ଭେଡ଼ିଆ ଧରିଛେ, ଇତି ହତା ଲାଗୁଛେ। ବ୍ଲଗ ବି ଲୋକ ହେ କନଫ୍ୟୁଜ ପଡ଼ିଯିବେ। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗଲା ବେଲେ ସୁନ୍ଦର କମେଣ୍ଟଟେ କରିଦଉନ୍, ଲାଇକ୍ କରୁନ୍, ସେୟାର କରୁନ୍। ଯଦି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ଆପଣମାନେ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦଉନ୍। ପାଖେ ଥିବାର ଘଣ୍ଟି ବଟନ୍କେ ବି କ୍ଲିକ୍ କରିଦେଇଥିବେ, ଯେନ୍ଟା କି ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ମାନେ ଆପଣମାନଙ୍କର ପାଖେ ପହଞ୍ଚିଯିବା। Bye bye, tata, love you all.